ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଓମ୍ ସାଇରାମ। ତ ଫ୍ରେଣ୍ଡସ୍, ଆଏଜ୍ ହଉଛେ ମୋର୍ ବର୍ଥଡେ, ଆଉ ଆଜି ଗୁରୁବାର ବି ଆଏ। ଗୁରୁବାର ଦିନ ମୋର୍ ବର୍ଥଡେ ପଡ଼ିଛେ। ତ ଏଟା ମୁଇଁ ଯାଉଛେ ମନ୍ଦିର, ସବୁ ପୂଜା ପାଠ ସାରନି, ଆଉ ଏଟା ମନ୍ଦିର ଯାଉଛେ, ଆଉ ଏଟା ଆସିକରି ପହଞ୍ଚି ଗନି ସାଇ ମନ୍ଦିର। ତ ଏଟା ଏନ ପୂଜା କରୁଛୁଁ। ଆଉ ଏଛେନ୍ ବହୁତ ଲେଟ୍ ହେଇଗଲାନ, ତ ସମସ୍ତେ ଆରତି ସରିଗଲାନୁ, ତ ମୁଇଁ 11:30, 12 ପାଖ ମୁଇଁ ଆସିଥିନି ମନ୍ଦିର। ତ ଏଟା ଫ୍ରେଣ୍ଡସ୍, ଏଟା ମନ୍ଦିର ଦର୍ଶନ କରି କରି ଗଲା ପରେ ସଞ୍ଜେ ଯାହା ହେବା ସେଟା, ସଞ୍ଜେ ହେବା ଯାହା ବି କେକ୍ କୁକ୍ କଟାକୁଟି। ତ ଫ୍ରେଣ୍ଡସ୍, ଇନ ଏଟା ଏଛେନ୍ ଆମେ ସବୁଆଡ଼େ ଦର୍ଶନ କରିଦେନି ବୁଲି ବୁଲି କରି। ଆଉ ଭଲ୍ ଲାଗ୍ସି, ସାଇ ମନ୍ଦିର ଆଇଲେ ମତେ ବହୁତ ଭଲ୍ ଲାଗ୍ସି, କାଁ କରି ଗୁରୁବାର ଦିନଟା ବି ପଡ଼ିଛେ। ମୁଇଁ ତ ବହୁତ ହି ଖୁସ୍ ଅଛେ, ମୋର୍ ସାଇ ବାବାଙ୍କର ଦିନେ, ମୁଇଁ ବାବାଙ୍କୁ ବହୁତ ହି ମାନସି। ତ ଫ୍ରେଣ୍ଡସ୍, ତ ଏଇଟା କିଛି କିଛି ସାମାନ ନେବାର ଥିଲା ଆମକୁ, ସଞ୍ଜେ ଟିକେ ନାସ୍ତା ବନାବାର ଅଛେ, ତ ହେଥିଲାଗି ଚାଉମିନ ୱାଉମିନ ଟିକେ ନଉଛୁ। ତ ଏଇଟା ଏଛେନ୍ ଦୋକାନରେ ଭିଡ଼ ଅଛନ୍, ତ ଏଇଟା ଠିଆ ହେଇଥିନୁ ଟିକେ। ତ ଫ୍ରେଣ୍ଡସ୍, ଏଇଟା ସଞ୍ଜ ଟାଇମ୍ ହେଇଗଲା, ଆଉ ବାକି ଦିନ ବେଲେ ଆଉ ଭିଡିଓ ନେଇ ବନେଇନ। ତ ଏଇଟା ଚାଉମିନ ବନେଇଛନ୍ ମୋର୍ ନନ୍ଦ, ଚାଉମିନ ବନେଇ ସାରିଦେଲେନ। ତ ଏଇଟା ଏଛେନ୍ ବସିକରି ଏଇଟା ଖାଉଛେଁ ଚାଉମିନ। ଆଉ ଟିକେ ପରେ ମୁଇଁ ରେଡି ହେଇକରି ମତେ ମାର୍କେଟ ବି ଯିବାର ଅଛେ। ତ ଫ୍ରେଣ୍ଡସ୍, ଭିଡିଓ ମୁଇଁ ଏତେ ଭଲସେ ନାଇଁ ବନେଇ, ଯାହା ଟିକେ ଟିକେ ନ ବନେଇଛେଁ। ହଁ, ବେଶୀ ବଡ଼ ଭିଡିଓ ବି ନୁହେଁ ସେ। ଆଉ ଟିକେ ଟିକେ ଖାଲି ବନେଇଛେ, କାଁ କରି ଟିକେ ଇଆଡ଼େ ସିଆଡ଼େ କାମରେ ବ୍ୟସ୍ତ ଥିନି, ତ ହେଥିଲାଗି ଆଉ ଭିଡିଓ ନାଇଁ ବନଉଥିନି। ତ ଇଟା ଫ୍ରେଣ୍ଡସ୍, ଇଟା ବସିକରି ଚାଉମିନ ଖାଏମା। ଏଛେନ୍ ସମସ୍ତେ ଏଛେନ୍ ଖାଇବେ, ସମସ୍ତକୁ ସବୁ ଦିଆ ହେଇଗଲାନ। ତ ଯାଉଛେଁ, ସବ୍ ମିଶିକରି ଫ୍ରେଣ୍ଡସ୍ ଖାଏମୁ। ତ ଏଇଟା ଏଛେନ୍ ମୁଇଁ ହେଇଗନି ରେଡି, ମାର୍କେଟ ଯିବାର୍ ଲାଗି ଏଇଟା ମୁଇଁ ରେଡି ହେଇଗନିନ। ଆଉ ଏଇଟା ମୋର୍ ହଜବେଣ୍ଡ ଆସିଲେନ, ସେମାନେ ଆଇଲା ପରେ ଆମେ ଯାଉଛୁଁ ଟିକେ କାଲି ମାନେ ତାର୍ ଆର ଦିନ ଟିକେ ବିରିୟାନୀ ଫିରିୟାନୀ ବନାବାର ଅଛେ, ତ ହେଇଥିଲେ ତାର୍ ସାମାନ ମାନେ ଆନବାର ଅଛେ। ଆଜ୍ ଗୁରୁବାର ଆଏ ତ ସାଧା ଏନ୍ତା କିଛି ନାଇଁ ବନେଇନ, ପୁରୀ, ପନିର ସବଜି ଆଉ ଏନ୍ତା ଚାଉମିନ ମାନେ ବନେଇଥିନୁ, ଏନ୍ତା ମାନେ ନର୍ମାଲ ଖାନା ବନେଇଥିନୁ। ତ ଏଇଟା ଏଛେନ୍ ଆମେ ବାହାରି ଗନୁ। ଆଉ ମୋର୍ ଡ୍ରେସଟା ଆପଣମାନଙ୍କୁ କେନ୍ତା ଲାଗୁଛେ, ମୋର୍ ଗେଟଅପ୍ଟା କେନ୍ତା ଲାଗୁଛେ? ଏଇଟା ମୋର୍ ବର୍ଥଡେ ଡ୍ରେସ୍ ଆଏ। ତ ଫ୍ରେଣ୍ଡସ୍, ଆଉ ସମସ୍ତେ କମେଣ୍ଟ କରିବେ କେନ୍ତା ଲାଗଲା ମୋର୍ ଇ ଭିଡିଓଟା ଆପଣମାନଙ୍କୁ। ତ ଏଇଟା ଏଛେନ୍ ମୁଇଁ ମାର୍କେଟରୁ ଆସିଗନିନ, ଜଲ୍ଦି ଯାଇକରି ପଲେଇ ଆଇନି, ଆଉ ହେନ ବି କିଛି ଭିଡିଓ ନାଇଁ ବନେଇ। ତ ଏଇଟା ଏଛେନ୍ ଆମର୍ ବାବୁଙ୍କର ସାଙ୍ଗେ ମୁଇଁ ଟିକେ ଖେଲୁଛେଁ। ଆଉ ବାବୁଙ୍କୁ ବି ଜର୍ ଆନୁଛି। ତ ଫ୍ରେଣ୍ଡସ୍, ସେମାନେ ମୋବାଇଲକେ ଦେଖବାର୍ ଏତେ ପସନ୍ଦ ନାଇଁ କରସନ୍। ତାଙ୍କୁ କେତେ କହୁଛେଁ ଟିକେ ଦେଖ ଦେଖ, ହେଲେ ସେମାନେ ଦେଖୁଛନ୍ ନି, ଟିକେ ଦେଖଲା ଟାଇପର କରୁଛନ୍, ଫିର୍ ମୁହଁ ସିଆଡ଼େ କରିଦଉଛନ୍। ତ ତାଙ୍କୁ ବହୁତ ଭଲ୍ ନାଇଁ ଲାଗବାର୍। ତ ଫ୍ରେଣ୍ଡସ୍, ଏଟା ସମସ୍ତେ ବସିଛନ୍, ମୋର୍ ହଜବେଣ୍ଡ ମାନେ, କାଁ କରି ମୋର୍ ମା ବାପା ଆସବେ ତ ତାଙ୍କୁ ଜୁଗିଛୁ, ସେମାନେ ଆଇଲେ ହିଁ କେକ୍ କାଟମୁ ବୋଲିକରି। ତ ଏଇଟା ଫ୍ରେଣ୍ଡସ୍, ସମସ୍ତେ ବସିକି ଟିଭି ଦେଖୁଛନ୍। ଆଉ ଏଇଟା ଏଛେନ୍ ଆମେ ପୁରୀ ବନାବା ଲାଗି ଆସିଗନୁ, କାଁ କରି ମା ବାପା ମାନେ ଲେଟ୍ରେ ଆସବେ ବୋଲିକରି। ତ ହେଥିଲାଗି ଆମେ ବନେଇ ବୁନାକି ରଖିଦେମୁ। ତାଙ୍କର ପନିର ସବଜିଟା ମୋର୍ ଶାଶ୍ ବନେଇ ସାରିଲେନ, ସେମାନେ ଭଲ୍ ବନାସନ୍, ସେମାନେ ବନେଇ ସାରିଲେନ। ଏଇଟା ପୁରୀ ବନାବାର୍ ଲାଗି ଏଇଟା ଆମେ ଏଇଟା ଇଆଡ଼େ ମୋର୍ ନନ୍ଦ ବେଲୁଛନ୍, ଇଆଡ଼େ ମୁଇଁ ଛାନମି ଏ। ତ ଜଲ୍ଦି ଜଲ୍ଦି ସବୁ କରିକି ରଖିଦେଲି। ଖାଲି କେକ୍ କାଟବାର ଅଛି, କେକ୍ କାଟିକରି ତାପରେ ମା ବାପା ବି ଖାଇବେ। ତ ହେଥିର୍ ଲାଗି ଆଉ ଲେଟ୍ ହେଇ ଆସୁଛେ, ଆଉ ହେଇଗଲାନ ଏଛେନ୍ 10 ବାଜି ଆଇଲାନ, 10 ପାଖାପାଖି। ତ ବାପା ଡ୍ୟୁଟିରୁ ଆସିକରି ସେ ମୋର୍ ବାପା ଆସବା, ତ ହେଇଥିର୍ ଲାଗି ବୋଲିକରି ଆମେ ଏଇଟା ସବୁ ଛନାଛନି କରିକି ରଖିଦଉଛୁ। ତ ଫ୍ରେଣ୍ଡସ୍, ଆଉ ଏଇଟା ଦେଖୁଥିବେ, ଏଇଟା ମୋର୍ ନନ୍ଦ ବେଲୁଛନ୍, ଆଉ ମୁଇଁ ଛାନବାର୍ ଲାଗି ଠିଆ ହେଇଛେ। ତ ତେଲ୍ ହିଁ ଗରମ ନାଇଁ ହେବାର୍ ତାର। ତ ଭିଡିଓଟା ବହୁତ ହି ଛୋଟ ବନେଇଛେ, ଆଉ ଏନ୍ତା କିଛି ଖାସ୍ ବି ଭିଡିଓ ନାଇଁ ବନେଇ। ତ ଫ୍ରେଣ୍ଡସ୍, ଆଶା କରୁଛେ ମୋର୍ ଇ ଛୋଟ ବ୍ଲଗ୍ଟା ଆପଣଙ୍କୁ ବହୁତ ଭଲ୍ ଲାଗ୍ବା। ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଯଦି ନୂଆ ହେଇକରି ଅଛ ତ ପ୍ଲିଜ୍ ଫ୍ରେଣ୍ଡ ସବସ୍କ୍ରାଇବ୍ କରିଦେବେ। ତ ଏଇଟା ଆଏ, ଆଉ ସବୁବେଲେ ତ ନାଇଁ, ବର୍ଥଡେରେ ଏନ୍ତା ଟିକେ ଏନ୍ଜୟ କରବାର୍ କଥା ଏ, ଆଉ ଭଲ୍ ଲାଗ୍ସି ଏ, ସମସ୍ତେ ମିଲିମିଶି କରି ସବ୍ ଖାଇଲେ ଭଲ୍ ଲାଗ୍ସି ଆଉ ବର୍ଥଡେ। ତ ହେଇଥିର୍ ଲାଗି ବୋଲି ତ ଫ୍ରେଣ୍ଡସ୍, ଦେଖୁନ୍, ଆଉ ହେଟା ମୋର୍ ବାପା ଘରେ ଆସିଗଲେନ ବୋଲିକରି ମୋର୍ ଶାଶ୍ ହେଟା ଡାକୁଥିଲେ ବେଲେ ମୁଇଁ ହେଟା ଦେଖବାର୍ ଲାଗି ହେଟା ଗନି। ତ ଆସି ସାରିଥିଲି, ତ ଏଟା ମୁଇଁ ରଖିକରି ଯାଉଛେଁ। ଆଉ ଏଟା ଏଛେନ୍ ଆସିଗଲେ ମୋର୍ ବାପା ମା ମାନେ। ଫ୍ରିଜ୍ ରଖିଦେଇଥିଲୁ ଗାଁରେ କୁନି। ନାଇଁ, ବାହାରେ ଥିଲା, ଏବେ ସାଙ୍ଗେ ସାଙ୍ଗେ ଫ୍ରିଜରେ ରଖିଛି। ଭିଡିଓ ଅନ୍ ନାଇଁ କରିଥି। ଦେଖି ଟିକେ। Happy birthday, Suman. Happy birthday to you. Happy birthday, Suman ବହୁ। ଉଠା, ଉଠା, ଉଠା। ରୁକ ଗୋ, ଉଢ଼ନି କେତେ ସମୟ। ଆଦେ? କାନ୍ଦରୁ। କାନ୍ଦରୁ। ଇଆଡ଼େ ଦେଖ ଗୋ। ମୁଁ କେତେ ଏକଦମ, କେତେ ବଢ଼ିଆ ଲାଗୁଛି। ନାଇଁ ନ ତୋର ବାପା। ନାଇଁ। ଆମର ଭୁଆସନର ଦିହି ଭଲ୍ ନାଇଁ ଥାଇ। ଦେଖ, ଦେଖ। ହଁ, ହେଲା। ଇଆଡ଼େ, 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 ଇଆଡ଼େ। ମୁଇଁ କାଣା ବୁଝି, ମୋର୍ ମୁହଁକେ କେନ୍ତା ଭିଡିଓ କରି ଯାଉଛନ୍ ଟା। ଫ୍ରେଣ୍ଡସ୍, ଏଇଟା ଆମର ବାପା ମା ପଲେଇ ଗଲେ, ଭିଡିଓକେ ଇନୁ ହିଁ ଏଣ୍ଡ କରୁଛେ। ଆମେ ଏଇଟା ଲାଷ୍ଟ ଦେଖାଉଛୁ। ଗୁଡ୍ ନାଇଟ୍ ସମସ୍ତଙ୍କୁ, ବାଏ।